ସାଇରନ୍ ଆଇଲାନ ଦେଖ, ହରନ୍ ମାରବା ଦେଖ ଏଇଠି। ବିଚରା ଚପଲ ଛିଡ଼ି ଗଲା। ଚଲ, ମୀନା ବଜାର ଭିତରେ ଯିମା, ଚଲ ଦେଖ। ଅପେରା ଭିତରେ ଯିମୁ ଏଇଟା। Hello guys, welcome back to another new vlog video. So guys, ଆଜି ଆମେ ଆସିଛୁ ଯାତ୍ରା ଦେଖି, ତ ଯାଉଛୁ ଯାତ୍ରା ଦେଖି, ମୋର୍ ସାଙ୍ଗେ ଆସିଛ ଦେଖ। ହ୍ୟାଲୋ ଫ୍ରେଣ୍ଡ। ହ୍ୟାଲୋ ଗାଇସ୍, ଇଟା ଆମେ ପହଞ୍ଚି ଗନୁ ଫାଇନାଲି, ଇଟା ଯାଉଛୁ ଇଟା। ଯାତ୍ରା ପାଖେ ହେଲେନ, ଇଟା ସାଙ୍ଗ ମାନେ, ଇଟା ବିଚରା ଚପଲ ଛିଡ଼ି ଗଲା। ବହୁତ କଷ୍ଟ ପାଇବା ସେ। ଇଟା ଫାଇନାଲି ଇଟା ପହଞ୍ଚି ଗନୁ ଯାତ୍ରାକେ। ଚାଲ ଯାତ୍ରା ଭିତରେ ଦେଖାମି କେନ୍ତା କାଣା ହେବା ଯେ। ଯାତ୍ରାକେ ପହଞ୍ଚି ଗଲୁ। ଇଟା ଦୁକାନ ଦେଖୁ କରିଦେବ। ଇଟା ସେ ଯାତ୍ରାଟା। ଇଟା ବ୍ରେକ୍ ଡ୍ୟାନ୍ସ ଅଛେ ଇନ। ଯେ ବଏବାର୍ ଲାଗି ଚାହେଁବ ବେଲେ ଆଇପାରବ। ମାତ୍ର ଟିକେଟ 50 ଟଙ୍କା। ଛଅ ରାଉଣ୍ଡ କିନା ହେବା। ଇ ପରେ ବଏବା ଦେଖ। ଚଲଲେ ପରେ ବଏବା, କେତେବେଲେ ଚଲବା ଡାକି ଦେଖ। ଚଲ, ମୀନା ବଜାର ଭିତରେ ଯିମା, ଚଲ ଦେଖ। ହଁ। ଦେଖୁଛ ଦୁକାନ ବଜାର ମାନେ ପଡ଼ିଛେ, ନିଏ ସଲଖନ ଦେଲି ସାମାନ ଏଇଟା। ଜଳନ୍ଧର ଦରବାର ହେ, ଦେଖି ପାରୁଥିବ ଏଇଟା। ଯାଉଛ ଦେଖ। ଟ୍ରେନ୍‌ଟେ ବି ଲାଗିଛେ ନେ। ହେତା ସେ ମନକୁ କେନ୍ ରହୁଛେ। ନେ ଯେ ଡେଗା ଡେଗି କରବ ବୋଲେ ଆଏବ। କିନ୍ଲା ଟ୍ରେନ୍। ସାଇରନ୍ ଆଇଲାନ ଦେଖ। ହରନ୍ ମାରବା ଦେଖ ଏଇଠି। କାଁ କର, ଯାତ୍ରା ପହେଲା ଦିନ ଖାଲି ଝନେ ବଇଛି। ଏଟା ପହେଲା ଦିନ ଯାତ୍ରାରେ ଭିଡ଼ ନାଇଁ ହେବା। ଯାହାର ବି ଖାଇବାର ମନ ଅଛେ ପଲେଇ ଆସ, ଖାଇଦେବ। ଦେଖ, ଏଇଟା ଗୋଟେ ହିରୋ ହେ। ନେ, କାଣା ଟିକେ କହ। ଦେଖୁଛ କେନ୍ତା କହୁଛେ ଯେ। ଇଟା ଆମର ଦେଖ ଟିକେ। ଲାଜେ ଲାଜେ ହଉଛେ, ମୁହଁ ମୁହାଁ ଗାଡ଼ି ଗୁଡ଼ାକି ଭାଗୁଛେ। ଖାଲି ନା ଏଇଟା ଅପେରା ପଡ଼ିଛେ। ଏଇଟା ଅପେରା ଭିତରେ ଯିମୁ। ଏଇଟା କେନ୍ତା ଅଛେ ଦେଖ, ଅପେରା ଯିଏ ଯିଏ ଦେଖି ବି ଲାଗବ, ମଜା ଲାଗ୍ବା ବୋଲ ତ, ଅପେରା ଦେଖି ଆଇବ ବୋଲେ କି। ସେ ଅପେରା ଆମେ ବିନା ଟିକେଟ୍ ଏଇଟା ପଲେଇ ଯାଇଛୁ, ନାଇଁ କାଟିକି ଟିକେଟ୍। ଏଇଟା ଦେଖୁଛ କି ନି, ବିନା ଟିକେଟ୍ ପଲେଇ ଯାଇଛୁ ଟିକେଟ୍ ଏଇଟା। ଅପେରା ନି ହେବାର ତାହେଲେ କହ ଟିକେ। କାଣା କହେମୁ, ଅପେରା ନାଇଁ ହୁଏ ବି, ପଛେ ହେବା। ନାଇଁ। ଦେଖ, ଏଇଟା ଅପେରା। ନେ ସେ ଅପେରା ହେବା। ନେ ସେ ଅପେରାଟା ହେବା।